ଜୁହାର, ଜୟ ମା ସମଲେଇ। ଆଜ୍ ଇ ଭିଡିଓ ମାଧ୍ୟମରେ ମୁଇଁ ଏନ୍ତା ଆପଣମାନଙ୍କର ସାମ୍ନାରେ ଆସ୍ମି ବୋଲି କେବେ ନାଇଁ ଭାବିଥାଇ, ଯେନ୍ ଆଉ ଆସ୍ବାର୍କେ ପଡ଼ଲା, କାଏଁଯେ କି ସିଚୁଏସନ୍ ଏନ୍ତା ହେଇଗଲାନ। ଆଉ ସମସ୍ତେ ପୋଷ୍ଟ ବି ଆପଣମାନେ ଦେଖିପାରୁଥିବେ ଯେ ଆମର୍ ଗୁଟେ ମାଟିର୍ କଳାକାର ଉପରେ ବହୁତ ଅନ୍ୟାୟ ହଉଛେ। ତ ସେଥିର୍ ବାବଦରେ ଆଜ୍ ଡିସ୍କସ୍ କର୍ମା। ଆଉ ତାର୍ ସାଙ୍ଗେ ସାଙ୍ଗେ ଆଜ୍ ମୁଇଁ ଯେହେତୁ ଆପଣମାନଙ୍କର ସାମ୍ନା ନିକେ ଆଇଛେଁ, ତ ଆଜ୍ ମୁଇଁ ସବୁ ଜିନିଷ୍ ଆପଣମାନଙ୍କର ସାଙ୍ଗେ କ୍ଲିୟର କରବାର୍ ଲାଗି ଚାହୁଁଛେ। ଆପଣମାନଙ୍କର ସାଙ୍ଗେ ମାନେ ମୋର୍ ୱେଲ୍ ୱିଶର୍ସ ମାନଙ୍କର ସାଙ୍ଗେ ନାଇଁ, ଯେତେ ବି ମୋର୍ ହେଟର୍ସ ମାନେ ବି ଅଛନ୍, ଆଜ୍ ତାଙ୍କର୍ ସାଙ୍ଗେ ବି ମୁଇଁ ଆଜ୍ ମୋର୍ ଫିଲିଙ୍ଗସ୍ ସେୟାର କରମି। ତାର୍ ପରେ ସେ ମୋର୍ ହେଟର୍ସ ମାନେ ବିଚାର କରବେ। ଯେ ଗୁଟେ ପୋଷ୍ଟ ଛଡ଼ା ହେଇଥିଲା ଯେ ପଶ୍ଚିମ ଓଡ଼ିଶାର କେନ୍ସି ବି ଆର୍ଟିଷ୍ଟକେ ଆମେ ଆମର୍ ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ। ତ ମୁଇଁ ଡାଇରେକ୍ଟ ତାଙ୍କୁ କହିକରି କିଛି ଭ୍ୟାଲ୍ୟୁ ନାଇଁନୁ। ମୁଇଁ ଆପଣମାନଙ୍କର ସାଙ୍ଗେ, କାହିଁକି ଆପଣମାନେ ମତେ ବନେଇଛନ୍, ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗମି ଯେ ଇ ଜିନିଷଟା କହେବାର୍ ଲୋକ୍ ହଉଛନ୍ ସେ କିଏ? ସେ ଆମର୍ ଅଲିଉଡ ଇଣ୍ଡଷ୍ଟ୍ରିର ଲିଡର ଆନ୍ତ କି ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିଡର ଆନ୍ତ, କି ସେ ମତେ ଆପଣମାନଙ୍କର ନିକେ ଆନିଥିଲେ, କି ମତେ ଆପଣମାନଙ୍କର ନୁ ଇଣ୍ଟ୍ରୋଡ୍ୟୁସ୍ କରିଥିଲେ, ସେ କିଏ ଆନ୍ତ? ସେ ଆମର୍ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆଗକେ ବଢ଼େଇଥିଲେ କି ଆମର୍ ଓଡ଼ିଆ ଇଣ୍ଡଷ୍ଟ୍ରିର କେନ୍ସି କଳାକାରକେ ଆଗକେ ବଢ଼େଇଥିଲେ? ସେ କିଏ ଆନ୍ତ? ମାନେ ଇ ଷ୍ଟେଟମେଣ୍ଟ ଦେବାର୍ ଲୋକ୍ ସେ କିଏ ଆନ୍ତ? ସେ କହିଲେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆମେ ଇଣ୍ଡଷ୍ଟ୍ରିକେ ଆସି ନାଇଁ ଦଉଁ କି କାମ କରି ନାଇଁ ଦଉଁ। କହେବାର୍ ଲୋକ୍ ହଉଛନ୍ ଆଜ୍ଞା ଜନେ। ଆଜ୍ ଅଲିଉଡ ଇଣ୍ଡଷ୍ଟ୍ରିର ସବୁ ମେମ୍ବର୍ସ ମାନେ ମିଶିଥିତେ କି ଅଲିଉଡ ଇଣ୍ଡଷ୍ଟ୍ରିର ସବୁ ଯେତେ ଅର୍ଗାନାଇଜେସନ୍ ଅଛେ, ସବୁ ମିଶିଥିତେ, ତାର୍ ପରେ ସେ ଅର୍ଗାନାଇଜେସନ୍ ହଉ କି ସେ ପୁରା ଅଲିଉଡ ଇଣ୍ଡଷ୍ଟ୍ରି ହଉ, ସେମାନେ ଇ ଷ୍ଟେଟମେଣ୍ଟଟା ଦେଇଥିତେ ବେଲେ ଆମେ ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ଅଛୁଁ, ସମସ୍ତେ ଆମେ ବାହାରବାରଟା ଜେନୁଇନ୍ ହେ ଯେ ଆମେ ବାହାରବାର କଥା ସେ ଟାଇମ୍ରେ, ଆଉ ଆମର୍ ହକ୍ ଅଛେ ବାହାରବାର। ଲେକିନ୍ କେନ୍ ଗୁଟେ ପର୍ସନ୍ ଯାହାକେ କି ଆମେ ଜାନି ନାଇଁ, ନା ସେ ଆମକୁ ବଢ଼ାବା ଦେଇଛନ୍, ନା କେଭେ ଆମକୁ ସପୋର୍ଟ କରିଛନ୍, ନା କେଭେ ଆମର୍ ସବୁ ଜିନିଷକେ ଆଗକେ ବଢ଼େଇଛନ୍, ସେ ତାକୁ ଆମେ ରିପ୍ଲାଏ ଦେବାର କାଁ ଦରକାର ଅଛି ଆଜ୍ଞା? ଆଜ୍ ଦେଖୁନ୍, ଇସ୍ୟୁ ହେଇଛେ, ମନୋଜ ମିଶ୍ର ସାର୍ଙ୍କର ଇଣ୍ଟେନସନ୍ କେବେ ନାଇଁ ଥାଇ ଯେ କେଭେ ଅଲିଉଡ ଇଣ୍ଡଷ୍ଟ୍ରି ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଭାଗ ହଉ ବୋଲି କରି। ଏଛିନି ବି ମନୋଜ ମିଶ୍ର ସାର୍ଙ୍କର ବାଇଟ୍ ଶୁନୁନ୍ ଯେ ସେ କହୁଛନ୍ ଯେ ଆମେ ଅଲିଉଡ ଇଣ୍ଡଷ୍ଟ୍ରିକେ କେନ୍ତା ଓଡ଼ିଶା ବାହାରକେ ନେମା, ରାଇଟ୍? ଯଦି ମୁଇଁ ଭୁଲ କହୁଛେଁ ବେଲେ ଆପଣମାନେ ଟିକେ ସବୁ ବାଇଟ୍ ଶୁନି ପକଉନ୍ ମନୋଜ ମିଶ୍ର ସାର୍ଙ୍କର ଯେ ତାଙ୍କର ଇଣ୍ଟେନସନ୍ କେବେ ଥିଲା କାଏଁ ଯେ ଅଲିଉଡ ଇଣ୍ଡଷ୍ଟ୍ରି ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଭାଗ କରବାର ଥିଲା? ନାଇଁ। ଲେକିନ୍ ଆମେ ମାନେ ତାଙ୍କର ଯେନ୍ ଇଣ୍ଟେନସନ୍, ତାଙ୍କର ଯେନ୍ ମୋଟିଭ୍ ଥିଲା, ଯେନ୍ ଲଢ଼େଇ କରିଥିଲେ, ଯେ ପ୍ରଡ୍ୟୁସର ମାନେ ତାଙ୍କୁ ଯେନ୍ ବ୍ୟାନ୍ କରିଥିଲେ, ସେ ଜିନିଷ ଲଢ଼େଇ ନାଇଁ କରି କରି ଆମେ ଗୁଟେ ଡାଇଭର୍ଟ ହେଇଗଲାନ ଯେ କେନ୍ ଗୁଟେ ଲୋକଟେ ଆମକୁ ଗୁଟେ କାଣା କହେଲା। ମୁଇଁ ଟାକିଥିଲି ଆଜ୍ଞା ଯେ ମୁଇଁ କାଇଁ ଭିଡିଓ ନାଇଁ ବନଉଥି, ଯେ ମୁଇଁ ଦେଖବାର୍ କେ ଚାହୁଁଥିଲି ଯେ ସେ ଯେନ୍ ପୋଷ୍ଟ କରିଛନ୍, ସେ ପୋଷ୍ଟର କିଛି ଭ୍ୟାଲ୍ୟୁ ଅଛେ କେଁ? ମୁଇଁ ଆସଲି, ମତେ ବହୁତ ଫୋନ୍ କଲ୍ସ ମାନେ ଆଉଛେ ଓଡ଼ିଆ ଡବିଂ ଲାଗି, ତ ମୁଇଁ ଜାନଲି ଯେ ସେ ପୋଷ୍ଟର କିଛି ଭ୍ୟାଲ୍ୟୁ ହିଁ ନାଇଁନୁ। ଆଉ ମୋର୍ ହିସାବେ ଗୁଟେ କଳାକାର ମୁହେଁ ଜବାବ ନାଇଁ ଦେଇକରି ଯଦି କଳାକାରୀରେ ଜବାବ ଦେଉଛେ ନା, ସେଟାକେ କହେସନ୍ କଳାକାର। ଆମର୍ ସମ୍ବଲପୁରୀ କଳାକାର ମାନଙ୍କର ଭିତରେ କେନ୍ସି ବି ଆର୍ଟିଷ୍ଟ କେଭେ ନାଇଁ ଚାହେ ଯେ କାହାରି ସାଙ୍ଗେ ଏନ୍ତା ଯୁକ୍ତି ତର୍କ ହଉ ବୋଲି କରି। ଆର୍ଟିଷ୍ଟ ଚାହେସି ସବୁବେଲେ ତାର୍ କଳାକାରୀରେ ସବକର ମୁହଁ ବନ୍ଦ କରବାର୍ ଲାଗି। ଆଜ୍ ଆପଣମାନେ ସେ କାଣା କହେଲେ, ଆଜ୍ ଆମର୍ ପୁରା ସବୁ ମିଡିଆରେ, ସବୁ ଗ୍ରୁପରେ, ସବୁଆଡ଼େ ଛାଡ଼ିଦେଲା। ତାରପରେ ଏନ୍ତା ମାହୋଲଟେ କ୍ରିଏଟ୍ କରିଦେଲା ଯେ ଯୋଗେ ଯୋଜୋ ଆଉ ମଣ୍ଟୁ ଛୁରିଆ ଏଛିନି ମାଲ ଲଢ଼ଲା ଟାଇପ୍ର। ଆଜ୍ ଠିକ୍ ଅଛେ, ସବକର ଓପିନିଅନ୍ ଅଲଗା ହେ। ମୁଇଁ ନାଇଁ କହେବାର୍ ଯେ ମୁଇଁ ଯେନ୍ତା କହେମି ସମସ୍ତେ ସେନ୍ତା କରନ୍ ବୋଲିକରି। ସେ ସମସ୍ତେ ଓପିନିଅନ୍ ନେଲେ ଯେ ସବ୍ ନିଜ ନିଜର ମତାମତ ରଖଲେ ଯେ ଆଜ୍ ଆମେ ଆଉ ଓଡ଼ିଆ ଇଣ୍ଡଷ୍ଟ୍ରିକେ ନାଇଁ ଯାଉଁ, ଓଡ଼ିଆ ଫିଲ୍ମ ନାଇଁ କରୁଁ କି ଓଡ଼ିଆ ଗାନା ନାଇଁ ଗାଉଁ କି ଜାଣା ବି ସମସ୍ତେ ଡିସାଇଡ୍ କଲେ। ଆମେ ଆଜ୍ଞା ଗୁଟେ କଥା ଆପଣମାନଙ୍କୁ ଗୁଟେ କ୍ଲିୟର କରବାର୍ ଲାଗି ଚାହୁଁଛେ। ଆମେ ଷ୍ଟାର୍ଟିଂ ଯେନ୍ ଇ ଜିନିଷଟା ସିଚୁଏସନ୍ କ୍ରିଏଟ୍ ହେଇଛେ, ସେ ଜିନିଷଟା ଷ୍ଟାର୍ଟ କେନ ହେଲା? ମନୋଜ ମିଶ୍ର ସାର୍ଙ୍କୁ ଯେନ୍ ବ୍ୟାନ୍ କରାହେଇଛେ କି ମନୋଜ ମିଶ୍ର ସାର୍ ସାଙ୍ଗେ ଯାହାର ପର୍ସନାଲି ଝଗଡ଼ା ହେଇଛେ, ସେ ଜିନିଷକେ ନେଇକରି। ତ ଆପଣମାନେ ଗୁଟେ ଜିନିଷ ଭାବୁତ୍ ଆଜ୍ଞା, ଯାହାର ପୋଷ୍ଟର ଭ୍ୟାଲ୍ୟୁ ନାଇନୁ, ଯେ ଆମେ ଡିସିଜନ୍ ନେଇଗଲା ଯେ ଆମେ ଓଡ଼ିଆ ଫିଲ୍ମ କେବେ ନାଇଁ କରୁ, ଓଡ଼ିଆ ଗାନା କେବେ ନାଇଁ କରୁ କି ଆମେ ଇଣ୍ଡଷ୍ଟ୍ରିକେ କେବେ ନାଇଁ ଯାଉଁ, ରାଇଟ୍? ସେ ଜଣକର୍ ଲାଗି ମନୋଜ ମିଶ୍ର ସାର୍କେ ଆଜ୍ଞା ଆମର୍ ଓଡ଼ିଆ ଇଣ୍ଡଷ୍ଟ୍ରିର ପ୍ରଡ୍ୟୁସର ମାନେ ମିଡିଆରେ ଆସିକରି ବନ୍ଦ, ମାନେ ବ୍ୟାନ୍ କରିଛନ୍। ମନୋଜ ମିଶ୍ର ସାର୍ର କେବେ ମୁହେଁ ଶୁନଲେ ନ ଯେ ମୁଇଁ ଆଉ ଓଡ଼ିଆ ଫିଲ୍ମ ନାଇଁ କରେଁ ବୋଲିକରି? କି ମୁଇଁ ଓଡ଼ିଆ କେନ୍ସିଥି ଇନଭଲଭ ନାଇଁ ବୋଲିକରି ଶୁନଲେ ନା? ତାଙ୍କର ଇଣ୍ଟେନସନ୍ ହିଁ ନାଇଁ ଥାଇ ଯେ ଆମର ଓଡ଼ିଆ ଆଉ ସମ୍ବଲପୁରୀକେ ଭାଗ କରବାର। ଆପଣମାନେ ଏଛିନି ସମସ୍ତେ କହୁଛନ୍ ଯେ ମନୋଜ ମିଶ୍ର ସପୋର୍ଟ, ମନୋଜ ମିଶ୍ର ସପୋର୍ଟ। ଡେଫିନେଟଲି କର୍ମା। ଆମର ମାଟିର କଲାକାର ବହୁତ, ମାନେ ଏନ୍ତା ବି ଛୋଟ ମୋଟ କଲାକାର ନୁହଁ, ବହୁତ ଲିଜେଣ୍ଡ ଆନ୍ ସେ। ଆଉ ଏସ୍ ତାଙ୍କର କଥାକେ ନେଇକରି ଆମେ କଥା ବାହାର କରିଛୁଁ, ତାପରେ ଆମେ ଡାଇଭର୍ଟ ହେଇଗଲାନ ଯେ ଆମେ ଝନକର କଥାକେ ନେଇକରି ଆମେ ଡିସିଜନ ନଉଛୁ ଯେ ଆମେ ଆଉ ସିଆଡ଼େ କାମ ନାଇଁ କରୁଁ କି ଜାଣା ନାଇଁ କରୁଁ। ଆଉ ସବକର ଓପିନିଅନ ଅଲଗା ଆଏ ଯା, ମୁଇଁ ନାଇଁ କହବାର୍ ଯେ ମୁଇଁ ଯେନ୍ଟା କହୁଛେ ରାଇଟ୍ ଆଏ, ଲେକିନ୍ ଆପଣ ଗୁଟେ କଥା ଭଲସେ ଶୁନୁନ୍, ଦିମାଗ ଲଗେଇ କରି ଶୁନୁନ୍, ଯେତେ ବି ଶୁନୁଛନ୍, ମୋର୍ ୱେଲ୍ ୱିଶର୍ସ ମାନେ, ମୋର୍ ହେଟର୍ସ ମାନେ, ସବକୁ ରିକ୍ୱେଷ୍ଟ ଆଏ ଯେ ଇ ଯେନ୍ କଥାଟା ମୁଇଁ କହବାର୍ ଲାଗି ଯାଉଛେଁ, ଆପଣମାନେ ଟିକେ ଧ୍ୟାନ ଦେଇକରି ଶୁନୁନ୍। ପୋଷ୍ଟରେ ଲେଖା କାଣା ହେଇଛେ ଆଜ୍ଞା? ପୋଷ୍ଟରେ ଲେଖା ହେଇଛେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଲାକାରକେ ଆମର୍ ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ, ରାଇଟ୍? ଲେଖା ହେଇଛେ। ତ ଆମେ ଯଦି ଇ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ ନାଇଁ କରଲା, ଜିତ୍ କାହାର ଆଏ ଆଜ୍ଞା? ଜିତ୍ ଆମର ଆଏ କି ତାଙ୍କର ଆଏ, ଯେ କହିଛନ୍? ସେ ତ ଚାହୁଁଛନ୍ ଯେ ଆମେ ଇନୁ କାମ ନାଇଁ କରୁଁ ବୋଲିକରି। ବିଚାର କରୁନ୍। ଆଏଜ୍ ମୁଇଁ ଆପଣମାନଙ୍କୁ କହେଲି ଯେ ଜଣକେ, ଗୁଟେ ପର୍ସନକେ ମୁଇଁ ଗୁଟେ ବୁଝଉଛେଁ, ଶୁନୁନ୍, ଯେ ଜଣକେ ମୁଇଁ କହେଲି ଯେ କାଏଲ୍ ମୁଇଁ ତୋତେ ଆମର୍ ପଡ଼ାକେ ଢୁକି ନାଇଁ ଦିଏଁ, ରାଇଟ୍? ଯଦି ସେ ଆମର୍ ପଡ଼ାକେ ନାଇଁ ଆସଲା, ମାନେ ଦୁଇଟା ଜିନିଷ୍ ହଉଛେ, ୟା ଫିର୍ ମୋର୍ କଥାର ରେସ୍ପେକ୍ଟ କଲା ସେ, ୟା ଫିର୍ ମତେ ଡରୁଛେ। ଯଦି ସେ ଆମର୍ ପଡ଼ାକେ ଆସିକରି ବୁଲିକରି ଯଦି ପଲେଇ ଯାଉଛେ, ବେଲେ କେନ ତାର୍ ଜିତ୍ ଆଏ? ଆଉ ସେ ନିଜେ ହିଁ ନାଇଁ ଆଏଲା ମୋର୍ ପଡ଼ାକେ, ତ ମୁଇଁ ଜିତଲି ନା। ସବୁବେଲେ ଷ୍ଟାର୍ଟିଂ ନୁ ଆଜ୍ଞା ମୁଇଁ ଶୁନି ଆସୁଛେ। ଆଜ୍ ଶୁନୁନ୍, ଆଜ୍ ଯେହେତୁ କଥା ପଡ଼ିଛେ, ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ ଆଏ, ମୁଇଁ ଥରେ ଏଇଟା କହୁଛେଁ ଯେ ମୁଇଁ ମୋର୍ ଫିଲିଙ୍ଗସ୍ ଆଜ୍ଞା ମୁଇଁ ଆପଣମାନଙ୍କ ସାଙ୍ଗେ ବହୁତ ଥର ସେୟାର କରାର୍ ଲାଗି ଟ୍ରାଏ କରିଛେଁ। ମୁଇଁ ବହୁତ ସହିଛେଁ ଆଜ୍ଞା, ବହୁତ ବହୁତ ସହିଛେଁ। ମାନେ, ମୋର୍ ୱେଲ୍ ୱିଶର୍ସ ମାନଙ୍କୁ ଏଇଟା ମୁଇଁ ନାଇଁ କହେବାର୍, ମୋର୍ ଯେତେ ହେଟର୍ସ ମାନେ ଅଛନ୍ ମୁଇଁ ତାଙ୍କୁ କହୁଛେଁ। ଦେଖୁନ୍, କାହାକେ ଲାଇକ୍ କରବାର୍ ଅଛି, କାହାକେ ହେଟ୍ କରବାର୍ ଅଛି, ଏଇଟା ମୁଇଁ କହେବାର୍ ଲୋକ୍ କେହି ନୁହେଁ, ଏଇଟା ସବୁ ଆପଣମାନେ ଡିସାଇଡ୍ କରବେ। ଲେକିନ୍ ହେଟ୍ ଯେନ୍ ଯିଏ କରୁଛନ୍ ମତେ, ଜେନୁଇନ୍ ରିଜନ୍ ଲାଗି ହେଟ୍ କରୁନ୍ ଆଜ୍ଞା, ଯେ ମୁଇଁ ଆପଣମାନଙ୍କର ରେସ୍ପେକ୍ଟ କରମି। କାଏଲ୍ ମୁଇଁ ଖରାପ ଗାନା ବନାଲି, ମତେ ହେଟ୍ କରୁନ୍। କାଏଲ୍ ମୁଇଁ ଖରାପ ଜିନିଷ୍ କଲି, ମତେ ହେଟ୍ କରୁନ୍। ଲେକିନ୍ ଆପଣ ହେଟ୍ କରସନ୍ କାଁ ଲାଗି ଆଜ୍ଞା? ମୁଇଁ ଇନୁ ଓଡ଼ିଆ ଗାନା ଗାଏସି ଯେ। ଆଏଜ୍ ସବୁ କ୍ଲିୟର କରୁନ୍। ଆଏଜ୍ ମାନେ ଯେହେତୁ ମୁଇଁ ଆପଣମାନଙ୍କର ସାମ୍ନା ନିକେ ଆଇଛେଁ, ଆଏଜ୍ ସବୁ ଜିନିଷ୍ କ୍ଲିୟର କରୁନ୍ ଆଜ୍ଞା। ଆପଣମାନେ ହେଟ୍ କରସନ୍ ମଣ୍ଟୁ ଛୁରିଆକେ କାଏଁଥିର୍ ଲାଗି? ମଣ୍ଟୁ ଛୁରିଆ ଆଏଜ୍ ଆସିକରି ଓଡ଼ିଆ ଗାନା ଗାଏସି ବୋଲି। ଲେକିନ୍ ଆପଣମାନେ ଇଟା ନାଇଁ ଭାବନ୍ ଯେ ହେଇ ମଣ୍ଟୁ ଛୁରିଆ ଯେନ୍ କି ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେ, ସେ ପିଲା କାହାର ଆଏ ଆଜ୍ଞା? କାହାର ଆଏ? ଆପଣମାନଙ୍କର ଇଣ୍ଡଷ୍ଟ୍ରି ନୁ ତ ଆଇଛେ, ଆପଣମାନଙ୍କର ସପୋର୍ଟ ନୁ ତ ଆଏଜ୍ ଆଇଛେ ଓଡ଼ିଆ ଇଣ୍ଡଷ୍ଟ୍ରି ନିକେ। ସେ ଜିନିଷ୍ କେନ୍ତା ଭୁଲି ଯାଏସନ୍ ଆପଣ? ଆଏଜ୍ ମୁଇଁ ଗର୍ବ ହିସାବେ କହେସି ଯେ ମୁଇଁ ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେଁ। ସମ୍ବଲପୁରୀ ଇଣ୍ଡଷ୍ଟ୍ରି ମାନେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିସନର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଭିଅର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ବି ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇକରି ମୁଇଁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେଁ। ଓଡ଼ିଆ ଇଣ୍ଡଷ୍ଟ୍ରି କାଣା? ଓଡ଼ିଆ ଇଣ୍ଡଷ୍ଟ୍ରିର ଲିସନର୍ସ, ଓଡ଼ିଆ ଇଣ୍ଡଷ୍ଟ୍ରିର ଭିଅର୍ସ ଆଉ ଓଡ଼ିଆ ଇଣ୍ଡଷ୍ଟ୍ରିର ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇଛେଁ। ତ କେହି ଗୁଟେ ଝନେ କହିଦେବା ଯେ ମୁଇଁ ଏତ୍କି ଲୋକ୍ ଯେ ମୁଇଁ କମେଇଛେଁ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର, ଓଡ଼ିଆ ଇଣ୍ଡଷ୍ଟ୍ରିର ଏତ୍କି ଲୋକ୍ ଯେନ୍ ମୁଇଁ କମେଇଛେଁ, ଯାହାଙ୍କର ଆଶୀର୍ବାଦ ମୋର୍ ଉପରେ ଅଛେ, ହେ ଝନକର କଥା ଲାଗି ମୁଇଁ ଛାଡ଼ିଦେମି? ସେ କିଏ ଆନ୍? ମତେ ବନେଇଛନ୍ କି ମୋର୍ ସାଙ୍ଗେ ଲିଙ୍କ କରେଇଛନ୍ ଆପଣମାନଙ୍କର ସାଙ୍ଗେ? ଆଜ୍ଞା, ମତେ ବନାବାର ଲୋକ୍ ହଉଛେ ଆପଣମାନେ ସମସ୍ତେ। ଆଉ ମତେ ଡାଉନକେ ବି ପଠାବାର ଲୋକ୍ ହଉଛେ ଆପଣମାନଙ୍କର ହାତେ। ମତେ କାହାରିର୍ ଷ୍ଟେଟମେଣ୍ଟ କି କାହାରିର୍ ବାଇଟ୍ ଇ ସବୁ ମତେ ଅଟକେଇ ନାଇଁ ପାରେ। ସବୁବେଲେ ଭଲ୍ ସେ ବୁଝୁନ୍ ଆଜ୍ଞା, ମତେ ଯଦି ହେଟ୍ କରୁଛନ୍ ନା, ନୋ ପ୍ରୋବ୍ଲେମ୍। କାଲକେ ମୁଇଁ ଆଉ ଇମ୍ପ୍ରୁଭ୍ କରମି, ସେଟା ମୋର୍ ଫଲ୍ଟ ଆଏ ଯେ ମୁଇଁ ଆପଣମାନଙ୍କର ଭଲ୍ ପାଇବାର ନାଇଁ ପାରଲି। ଲେକିନ୍ ହେଟ୍ କରୁଛନ୍ ବେଲେ ଗୋଟେ ଜେନୁଇନ୍ ରିଜନ୍ରେ ହେଟ୍ କରୁନ୍। ଆଉ ଇ ଟପିକ୍କେ ନେଇକରି ମୁଇଁ ସବୁବେଲେ ଶୁନସି ଆଜ୍ଞା, ଏଇଟା ମୁଇଁ ବହୁତ ଷ୍ଟାର୍ଟିଂ ନୁ ଶୁନତେ ଯାଉଛେଁ। ମଣ୍ଟୁ ଛୁରିଆ କଟକିଆ, ମଣ୍ଟୁ ଛୁରିଆ କଟକିଆ। କେବେ ଭାବିକରି ଦେଖୁନ୍ ଯେ ଆଏଜ୍ ଆପଣଙ୍କର ଛୁଆ ଆପଣଙ୍କର ଆଶୀର୍ବାଦ ପାଇକରି ଆଏଜ୍ ଆଉ ଗୁଟେ ଇଣ୍ଡଷ୍ଟ୍ରି ନୁ କାମ ପାଉଛି, ଆଉ ଗୁଟେ ଇଣ୍ଡଷ୍ଟ୍ରିର ଲୋକମାନେ ତାହାକେ ସପୋର୍ଟ କରୁଛନ୍, ଆଉ ଗୁଟେ ଇଣ୍ଡଷ୍ଟ୍ରିର ଯେନ୍ ଲୋକମାନେ ତାହାକେ ଆଶୀର୍ବାଦ କରୁଛନ୍, ତ ଏଇଟା ମୋର୍ କାଁ ଭୁଲ୍ ଆଏ ଆଜ୍ଞା? ମୋର୍ ଭୁଲ୍ ଆଏ? ଇଟା ମୁଇଁ କାହାରିର୍ ତାରିଫ୍ ନାଇଁ କରବାର୍, ମୁଇଁ ମୋର୍ ଫିଲିଙ୍ଗସ୍ ବତଉଛେଁ। ଆଉ ଯେତେ ବି ହେଟର୍ସ ମାନେ ଅଛନ୍ ନା, ଇଟା ଶୁନୁଥାଉନ୍, ମୋର୍ ଲଭର୍ସ ମାନେ ନା ଏ ସବୁ ଜିନିଷ କେବେ କ୍ରିଏଟ୍ ନାଇଁ କରନ୍ କି ମୋର୍ ଲଭର୍ସ ମାନେ, ମୋର୍ ୱେଲ୍ ୱିଶର ମାନେ ଇଟା ନାଇଁ ଯେ ମାନେ ମୋର୍ ଖାଲି ପଜିଟିଭିଟି କେ ଦେଖାସନ୍। ୱେଲ୍ ୱିଶର ହଉଛନ୍ ଯେ ମୋର୍ ନେଗେଟିଭିଟି କେ ବି ଦେଖାସନ୍ ଯେ ମଣ୍ଟୁ, ଆଜ୍ ତୁଇ ଇ ଜିନିଷଟା ଖରାପ କଲୁ, ମଣ୍ଟୁ, ଆଜ୍ ସେ ଜିନିଷଟା ତୁଇ ଖରାପ କଲୁ। ସେଥିକେ କହେସନ୍ ୱେଲ୍ ୱିଶର। ଲେକିନ୍ ଆପଣମାନେ ହେଟର ଆତ୍।